ଅଛନ୍ ଆପଣମାନେ? Welcome to my channel. I Hope ଆପଣମାନେ ସମସ୍ତେ ବହୁତ ଭଲସେ ଥିବେ, ହ୍ୟାପିଲି ଥିବେ ଆଉ ଆପଣଙ୍କ ଫ୍ୟାମିଲି ସାଙ୍ଗେ ବହୁତ ସାରା କ୍ୱାଲିଟି ଟାଇମ୍ ସ୍ପେଣ୍ଡ କରୁଥିବେ। ଆଉ ଆମେମାନେ ବି ବହୁତ ଭଲସେ ଅଛୁ। ଭଗବାନଙ୍କର କୃପା ସବୁବେଳେ ସମସ୍ତଙ୍କର ଉପରେ ଏନ୍ତା ହିଁ ରହିଥାଉ ଆଉ ଆପଣଙ୍କର ବି ଲଭ୍, ବ୍ଲେସିଂସ୍, କେୟାର ସବୁ କିଛି ମୋର ଉପରେ ଏନ୍ତା ହିଁ ରହିଥାଉ। ଆପଣମାନେ ଯେନ୍ ଭିଡ଼ିଓରେ ଦେଖୁଛନ୍, ଏଟା ଆମର୍ ନୂଆ ଘରର କାମ ଚାଲିଛେ, ଆଉ ସେଟା ଅଧାରେ ହିଁ ରହିଯାଇଛେ। ଆଉ ଆପଣମାନେ ତ ଜାନିଛନ୍, ନୂଆ ଘର ଗୁଟେ ବନାବେ ବେଲେ ବହୁତ କିଛି ଅବଷ୍ଟାକଲ୍ସର ଫେସ୍ କରବାର୍ ଲାଗି ପଡ଼୍ସି, ତାର୍ ସଲ୍ୟୁସନ୍ ଦିଶେ ନାଇଁ, ଆଉ ସମସ୍ତେ ବାପରେ ମେଣ୍ଟାଲି, ଫିଜିକାଲି ଡିଷ୍ଟର୍ବ ହେବାର୍ ତ ସାର୍ ଆଏ। ଆଉ ଏନ୍ତା କାମ ନା ଆମର୍ ଅଧା ରହିଛେ ଯେ ମୁଣ୍ଡରେ ନା ବୁଦ୍ଧି ନାଇଁ ପଶବାର୍, କେତେବେଲେ ଇଟା ଫାଇନାଲି ସରବା, କିଛି ବି ବୁଝି ନାଇଁ ହେବାର୍। ଆଉ ଏଥିର୍ ଲାଗି ଆମକୁ ବହୁତ କିଛି। ଆପଣଙ୍କୁ ମୁଇଁ ଏବେ ଆମର୍ ଘରର ଫୁଲ୍ ଭିଡ଼ିଓଟା ଦେଖଉଛେଁ। ଦେଖୁନ୍ ଆପଣ କେନ୍ତା ହେଇଛେ ଦେଖୁନ୍, ଆଉ ଏବେ ଲାଷ୍ଟରେ ଘରର ଟ୍ରାନ୍ସଫର୍ମେସନଟା କେନ୍ତା ହେଲା ଯେ ଆପଣ ସେଥିରେ ସିଓର କମେଣ୍ଟ କରବେ, ଆପଣଙ୍କୁ ଭଲ୍ ଲାଗଲା କି ନାଇଁ ଲାଗଲା, ଆଉ ବି ଯଦି କିଛି ହେଇଥିତା। ଘର୍ ତ ଏନ୍ତା ଅବସ୍ଥାରେ ହେଇକିରି ପଡ଼ିଛେ, ତ ହେଥିର୍ଲାଗି ମତେ ଆଉ ଝୁମରା ଲାଗ୍ବା କେଁ, ହେଥିର୍ଲାଗି ମୁଇଁ ସଖାଲୁ ସଖାଲୁ ମୁହଁ ଧୁଇ କରି ଆସି ପଡ଼ଲି ଆମର୍ ଘରର୍ ଟିକେ ହାଲଚାଲ୍ ବୁଝବାର୍ ଲାଗି। ଦେଖସି ସେମାନେ ଆମର୍ କୁଲି ମଜୁରିଆ ବାବୁମାନେ ଆସ୍ଲେନ କି ନାଇଁ ବୋଲି। ଦେଖୁନ୍, ଏଟା ହଉଛେ ଆମର୍ ଘରର୍ ଉପରର୍ ଏରିଆଟା। ଦେଖୁନ୍, ପୁରା ସବୁ ପୁରା ଅବସ୍ଥା ହେଇକିରି ପଡ଼ିଛେ। ତ ଆଜି ଦେଖଲି ଯେ କି ଆଜି ଫାଇନାଲି ସେମାନେ ଆସିଗଲେ। ଇଟା ଏମାନେ 6 ଦିନ, ଗୋଟେ ସପ୍ତାହ କାମଟା ବନ୍ଦ କରିଛନ୍ ଆର୍ ତାରପରେ ଏମାନେ ଆସିଛନ୍। ତାପରେ ଦେଖୁନ୍ କାଣା କାଣା। ଉପରେ ତ ଆପଣଙ୍କୁ ମୁଇଁ ନାଇଁ ଦେଖେଇଥାଇ ଭିଡ଼ିଓ, ତ ଇଟା ଦେଖୁନ୍ ଉପରର ଫୁଲ୍ ଭିଡ଼ିଓ ଏ। କେନ୍ତା ଜାଗାରେ କାଣା ଅଛେ, ତାର୍ ସରାଉଣ୍ଡିଙ୍ଗସରେ କାଣା ଅଛେ, ଆଉ କାଣା କାଣା କରବାର୍ ଅଛେ ଯେ ବାପା ଇଟା ତାଙ୍କୁ ବୁଝଉଛନ୍। ବାପା ବି ମୋର୍ ସାଙ୍ଗେ ସାଙ୍ଗେ ପଲେଇ ଆଇସଲେ, ତ ମୁଇଁ ଦେଖସି ବାପା କାଣା କରୁଛନ୍ ଯେ। ଆରେ ବାପା ତ ତାଙ୍କର୍ ମେଜରମେଣ୍ଟରେ ଲାଗିଛନ୍। ଆଉ ଦେଖୁନ୍ ପୁରା ଘର୍ ଦୁଆର୍ କେନ୍ତା ଅବସ୍ଥା ହେଇକିରି ପଡ଼ିଛେ। ତ ମୁଇଁ ଗୁଟେ ଭାବୁଛେଁ କି କେଭେ ଇ ଘରଟା ଫାଇନାଲି ହେବା ଆଉ ଆମେ କେଭେ ଆସ୍ମୁ। ଆକ୍ଚୁଆଲି ତଲର୍ ମା ଆଉ ମୋର୍ ମା ଇଟା ଆସିଛନ୍ ଦୁଇ ଜଣ ଘରର୍ ହାଲଚାଲ୍ ବୁଝି, ତ କେନ୍ତା କାଣା ହଉଛେ, କାଁ ହେଲେ କି ଘରର୍ ଲାଗି ନା କାହାର୍ ବି ଆଉ ଦିନଟା ଯିବା ନାଇଁ ଠିକ୍। ଏଟା ଗ୍ଲାସ୍ ଲଗା ହେଲା ବୋଧେ ଗୋ ମା? ଇ ଗ୍ଲାସ୍ ଲଗାଲେ କେଁ ଏଟା? ଇ ଗ୍ଲାସ୍। ଏଇ ଦୁଇଟା ଯେ। ଇଟା ନୂଆଟା ଲାଗଲା। ନୂଆଟା। ପୁରା କଲା ହେଇଥିଲା ଯେ ନାନୀ, ଆର୍ ଫାଟି ଯାଇଥିଲା ଯେ। ହେଟା ବି? ଏଟା ବି, ଏଟା ବି। ଲଗା ହେଲା। ଏ ଦେ, ଇଟା ସେଟା, ଇଟା ଲଗେଇ ବୋଲି ଗ୍ଲାସ୍। ଇଟା ବି? ଇଟା। ନୂଆଟା? ନୂଆଟା। ହଁ। ଇଟା ସେଟା ଯେନ୍ କଭର ଥିଲା ଯେ ଭଲଟା। କଲା କଲାଟା। କାଣା ଥିଲା ଏଥିରେ? କିଛି ନାଇଁ, କଭର ଥିଲା। ଆର୍ ଏଟା ସବୁ କାମ ହେଇଛି। କେତେ ଟଙ୍କା ଏଟା ମା? 10। 10,000? ଖାଲି ଗ୍ଲାସ୍ ଲଗେଇ ଦେଇଛନ୍ ଯେ। ହଁ, ହେଲା। ଏଟା ଗୁଣ କାଣା କରିମି? ଆପଣମାନେ ଯେନ୍ ଦେଖୁଛନ୍, ଏଟା ଦୁହି ମା ଆସିଛନ୍ ଆଉ ସବୁ ଘରର୍ କେନ୍ଟା କେତେ ଲାଗଲା, କେନ୍ଟା କରବାର୍ ବାକି ଅଛେ ଆଉ କେନ୍ଟା ନାଇଁ ହେଲା, ସେ ତାର୍ ପୁରା ଫୁଲ୍ ମେଜରମେଣ୍ଟ ନେଇକରି ଇଟା ଯିବେ ବାଗିର୍ ଲାଗୁଛେ। ତାମାନେ ଠିକାଦାରକେ କହି, ଇଟା ଏନ୍ତା ବାବୁ, ଇଟା କେନ୍ତା ନାଇଁ କଲୁ, ସେଟା ନାଇଁ କରୁ। ଆପଣ ଦେଖୁଛନ୍ ନା, ଘରର୍ ପୁରା ଅବସ୍ଥା ନାଇଁନ, ପୁରା କେଚଡ଼ା ହେଇକରି ପଡ଼ିଛେ। ଫାଇନାଲଟା କେଭେ ହେବା, କେଜାନେ। ଇଟା କେତେ ରେଟ୍ କେତେ ଇଟା? ଗ୍ରିଲ୍? ଇଟା କେତେ, 35,000 ଆର୍ 5,000 ଫେର୍ ନେବା। 35,000? ବାପରେ। ଦେଖୁଛ ନା, ଏନ୍ତା କାମ। ଦେଖ, ଦେଖିକିରି ଯାଅ। ହେଟା କେତେ ନଉଥିଲା କାଣା? ପିଟେଇ କରି। ହେଟା କାଁଟା ଗୁଟେ ଅଛେ କେଁ, ସିଢ଼ିଟେ? ଏ ସିଢ଼ି ଗୋଟା ମାଗି ଆଇଛ। କାଲି ହେଟା କରବା। ଇଟା ମୁଇଁ ଘରକେ ଦେଖି ଆସିଛେଁ, ଆଉ ଘରର ଅବସ୍ଥା ତ ପୁରା ସବୁଆଡ଼େ ପୁରା ଖୁଲା ଖୁଲି ହେଇକରି ଅଛେ। କେତେଟା ଆମର ସାମାନ ମାନେ ଘିନା ହେଇଛେ, ଯେନ୍ଟା କି ଗ୍ରିଲ୍ ହଉ, ତାପରେ ଆମର ଗ୍ଲାସ୍ ସବୁ ଫିଟ୍ କରାହେଇଛେ। ତ ଫିଲହାଲ ଆଉ ମାସେ ଲାଗିଯିବା ଆମର ଇ ଘରକେ ପୁରା ନ୍ୟୁ କରବାର୍ ଲାଗି। ତ ଦେଖୁ କେବେ ହେବା ଆଉ କେବେ ଆମେ ଯାଉଛୁ, ସବୁ ମୁଇଁ ଆପଣଙ୍କୁ ଇ ଭିଡ଼ିଓରେ ହିଁ କହେମି। ଆଚ୍ଛା, ଏଟା ମା, ଦୁହି ମା ଆଉ ମୁଇଁ ଏଟା ଦେଖି ଆସିଛୁ। ତ ଘର କେନ୍ତା ଲାଗଲା ଟିକେ ମାକେ ପଚରା। ମା ଆସ ତ, କେନ୍ତା ଲାଗଲା ମା ଘର? ଘର କେନ୍ତା ଲାଗିଛି? ଭଲ୍ ଲାଗୁଛି। ଭଲ୍ ଲାଗୁଛି। ଆଉ ଟିକେ ଖାଲି ଟିକେ ଏଟା କରିଦେଲେ ଆଉ ଟିକେ ଭଲ୍ ଲାଗବା ନା? ନା। ବାଇର ମା ନୁହେଁ, ବାଇର। ଏଟା ଫୁଟିଲେ ପିତଲ ସବୁ କଢ଼ା ମାନେ। ଓ, ଏତ୍କିଟେ ତ ଭାବି ଦେଖ, କେତ୍କିଟେ ସ୍କ୍ରେଚ୍ ଥିଲା। ଏତ୍କିଟେ ସ୍କ୍ରେଚ୍ ଥିଲା ବୋଲଛେ। ଇଟା କିଛି ନାଇଁ ଥିଲା। ଇବା ମୁଇଁ ସବୁଆଡ଼େ ଦୁଇଜଣକୁ ଖୁଜି କରି ଆସଲିନ, ଆଉ ଇମାନେ ଆମର୍ ଘରର୍ ବାରିଆଡ଼େ ବସିକରି କାଏଁ କାଏଁ କଥା ହଉଛନ୍ ଦୁଇ ଜଣ ଯେ ମତେ ବି ଶୁଭାନ୍ ନାଇଁ, ଆଉ ସେଟା ଏତେ ହସୁଛନ୍ କେନ୍ଥିର ଲାଗି ମୁଇଁ ବି ନାଇଁ ଜାନି। ଯଦି ଜାନିଥିତି ବେଲେ ଆପଣଙ୍କୁ ମୁଇଁ ସିଓର ଭିଡ଼ିଓରେ ହିଁ ସେୟାର କରିଥିତି। ଦେଖୁନ୍, ଇଟା ହଉଛେ ଆମର୍ ବାରିଆଡ଼ଟା। ଖର୍ଚ୍ଚା ନି କରୁନ୍, ବନେଇ କରି ଦଉନ୍ ସେମାନେ ବେଶୀ ସବୁ। ଚାଲ, ମୁଇଁ ଟିକେ ଏମାନଙ୍କୁ ସେଲ୍ଫି ନେଇ ଆସି। ମାର୍ ପରେ ପରେ ବାପା ବି ପଲେଇ ଆସଲେ ଆମର୍ ଘରକେ ଟିକେ ଦେଖି, କେନ୍ତା କାଣା ହେଇଛେ, ତାର୍ ହାଲ୍ ବେହାଲ୍ ସବୁ ବୁଝବାର୍ ଲାଗି ଟିକେ ପଲେଇ ଆସଲେ। ତ ତାଙ୍କୁ ବି ବାପା ଟିକେ ସବୁଆଡ଼େ ଦେଖେଇଦେଲେ କେନ୍ଟା କାଣା ହେଇଛେ ଯେ। ଇଆଡ଼େ ଯେ ଆମର୍ ମିଷ୍ଟର ବି ପଲେଇ ଆସଲେ ଘର୍ କେନ୍ତା ହେଇଛେ ଯେ ଦେଖବାର୍ ଲାଗି। ତାଙ୍କର୍ ସାଙ୍ଗେ ମୁଇଁ ବି ଟିକେ ପଲେଇ ଆଇଛେଁ ତାଙ୍କର୍ ସାଙ୍ଗେ ବୁଲି। ଘରର୍ କାମ୍ ତ ଅଧାରେ ପଡ଼ିଛେ, ତ ମା ବାପା ଟିକେ ନିଜର୍ ମନ୍କେ ବୁଝାବାର୍ ଲାଗି ଯାଉଁ, ଆମେ ଘରର୍ କଲର୍ ଟିକେ ବାଛି ଦଉଥାଉଁ। ତ ଦୁଇ ଜଣ ଏଟା ଡିସ୍କସନ୍ କରିକିରି କେନ୍ କେନ୍ କଲର୍ ନେଲେ ହେବା ବୋଲି ଦୁଇ ଜଣ ଏଟା ଦେଖୁଛନ୍, ଭାବୁଛନ୍, ଇ କଲର୍ ଆଏ କି ନି ସେ କଲର୍ ଆଏ, କେନ୍ କେନ୍ କଲର୍ ବାପାକେ ପସନ୍ଦ, କେନ୍ କେନ୍ କଲର୍ ମାକେ ପସନ୍ଦ, ଆର୍ କେନ୍ କେନ୍ କଲର୍ ମତେ ବି ପସନ୍ଦ। ତ ଏଟା ଆମର୍ ଜୋରସୋର ପୁରା ଗୋଲ ଟେବୁଲ୍ ମିଟିଂ ବୈଠକ ଚାଲିଛେ, ଦେଖୁନ୍। ଏଟା ତ ପୁରା ଲାଇଟ୍ ଅଛି। କେନ୍ଟା? ଇଟା? ଆମର୍ ଘରଟା। ଇଟା? ଏ ଘର ଯେନ୍ଟା ତମେ। ଘର ଭିତର ନାଇଁ, ଇଟା ବାହାର କହୁଛେଁ। ଇଟା ଦଉଁ, ଇଟା, ଇଟା। ଇଟା ଭଲ୍ ଲାଗୁଛେ, ବାହାରେ ଇଟା ଦମା। କାଁ ବୋଲଛ? ଇଟା ରଖ। ଫାଇନାଲ? ମମ୍, ବାପା? ମମ୍, ଫାଇନାଲ ମା? ଦେମା ଇ କଲର୍? ଇଟା ଭଲ୍ ଦିଶୁଛେ। ଜୁନିପର। ହଁ, ଏଟା ବି ଭଲ୍ ଦିଶୁଛେ। ଏଟା ବି ୟୁନିକ୍ କଲର୍ଟେ। ସିଲେକ୍ଟ କଲର୍ ଆସବା। ଆମେ ଏବେ ଚୁଜ୍ କରୁଛୁଁ ଆମର୍ ଘର ଇନସାଇଡ୍ ଆଉ ଆଉଟସାଇଡ୍ର କଲର୍ ମାନେ ଚୁଜ୍ କରୁଛନ୍। ବାକି ମୋର୍ ମା ବାପା ଏବେ ଡିସାଇଡ୍ କରୁଛନ୍ କେନ୍ଟା ଦିଆଯିବା ସିଓର ଦେଖ। ତାଙ୍କର୍ ନ୍ୟୁ ହୋମ୍ ଲାଗି। ଏଇଟା? ତ ଆମେ ବି ହେଲ୍ପ କରୁ। ହଁ ବାପା। ଚଏସ୍ ଏଇଟା କଲର୍। ଏଇଟା କଲର୍ ଭଲ ଦିଶୁଛି। ହଁ, ଏଇଟା କାଣା ବାହାରଟା? ନାଇଁ, ନାଇଁ, ଭିତରଟା। ଟାବଲେଟ୍ କଲର୍ ପୁରା ହେବା। କେନା, ଏଇଟା ଦେମା? ହଁ, ଏଇଟା ଦେମା। ହଁ, ଏଇଟା ହଉଛେ ଫାଇନାଲ। ଭିତରେ, ଭିତରେ ନା ବାପା? ହଁ। ଓକେ। ଯଦି ହେବା ବୋଲେ ତାର୍ ତଲେ ପଞ୍ଚମୁଖୀ। ନେକ୍ସଟ ଦିନ ବାପା ଆଉ ମୁଇଁ ଟିକେ ବାହାରଲୁ ଘର ଆଡ଼କେ ଟିକେ ବୁଲି ସନ୍ଧ୍ୟା ଟାଇମ୍ରେ। ତ ଏଇଟା ହଉଛେ ଆମର୍ ନୂଆ ଘରର ଗଲି। ଆଉ ଆପଣମାନେ ଯେନ୍ ଦେଖୁଛନ୍, ଏଇଟା ତିନିଟା କଲର୍ର ମନ୍ଦାର ଗଛ ଅଛି, ଆଉ ସେ ଭିତରୁ ଗୋଟେ କାଗଜି ଗଛ ବି ଅଛି। ତ ମୁଇଁ ଇ ଗଛଟା ନା କାହିଁ 18 କିଲୋମିଟର ଇ ଗଛ ମୁଇଁ ଆନିଥିଲି। ହେଲେ ଗଛଟା ବଞ୍ଚବା କି ନାଇଁ ସେଟା ତ କିଏ କହି ନାଇଁ ପାର, ସେଟା ଆମର୍ ଉପରେ ଡିପେଣ୍ଡ ଆଏ, ପାନି ଦେବାର ଉପରେ ଡିପେଣ୍ଡ। ବାପା ଏଟା ବୋଧେ ଇନ ସାୟଦ ଗୁଟେ କେନ୍ ଗଛ କରବାର୍ ଲାଗି ଏଟା ପ୍ରିପାରେସନ୍ରେ ଲାଗିଛନ୍। ତ ମୁଇଁ କାଁ କରିବି ଭାବଲି, ଯାଏସି ଟିକେ ବୁଲାବୁଲି କରୁ ଆମର୍ ଗଛ ସାଙ୍ଗେ ଟିକେ। କଲର୍ ଦିଆ ହେଲା କି ଏତେ ବଢ଼ିଆ ଦିଶଲା। ତ ଉପର ବି କଲର୍, ବର୍ଡର ଦିଆ ହେଲା ଏଇଟା। ହଁ। ଆମର୍ ଇ ଘରର୍ କୁଲିମାନେ ନା ଦିନେ ଆସ୍ଲେ 3 ଦିନ୍ ନାଇଁ, ଫେର୍ ଦିନେ ଆସ୍ଲେ 3 ଦିନ୍ ନାଇଁ। ତ ଇଟା ଅଧା କଲର୍ ମାରିଛନ୍, ଆଉ ଇ କଲର୍ ଫେର୍ ଆଉ ଦୁଇ ତିନ୍ ଉପରେ ତାମାନେ ମରା ହେବାର୍ ଅଛେ। ଆଉ ଦେଖୁଛନ୍ ଘରର୍ ଅବସ୍ଥା ତ ଅବସ୍ଥା ହିଁ ନାଇଁନ। ଆଉ ଘରର୍ କଲର୍ଟା ଇଟା ଅଧା ହେଇଛେ, ବାକି ଯେତ୍କି ବି ହେଇଛେ ଟିକେ ଭଲ୍ ଲାଗୁଛେ ଦେଖବାର୍ ଲାଗି। ତ ଆଗ୍କେ ଦେଖମା, ଆଗ୍କେ ଆଉ ବି କେତେ କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ସବୁ ହେବା, ସବୁ ମୁଇଁ ଆପଣ ପଛେ ଜାନିପାରିବେ। ଆପଣମାନେ ଇଟା ଦେଖୁଛନ୍, ଇଟା ହଉଛେ ଆମର୍ ବାଥରୁମ୍। ମତେ ଯାହା ଲାଗୁଛେ ତାର ପୁରା ଟ୍ରାନ୍ସଫର୍ମେସନ୍ ବାକି ଅଛି। ଆମେ ଏଇଟା କରିଛୁଁ, ଗିଜର କରାହେଇଛେ, ଆଉ ଗୁଟେ ଗିଜର ତ ପୁରା ଖରାପ ହେଇକିରି ପଡ଼ିଛେ। ତ ଏଇଟା ନୂଆ ଗିଜର ଅନା ହେଲା, ଯେନ୍ଟା କି ଆମର ଥଣ୍ଡା ମାସେ କାମ ଦେବା। ମୁଇଁ ବି ଆସିଛେ ଆମର ନ୍ୟୁ ହୋମ୍‌କେ। ସକାଳୁ ସକାଳୁ ଭାବରେ ବହୁତ ଥଣ୍ଡା ଲାଗୁଛେ, ଆଉ ଆଜି ଖରା ବି ଟିକେ ଟିକେ ନ ହଉଛେ, ପୁରା ଶୀତରେ ମୁଇଁ ଖୁଡ଼ି ଖୁଡ଼ି ଯାଇଛେ। ବୋଧେ ଦେଖିକିରି ଆପଣ ମାର୍କ କରିପାରୁଥିବେ। ଆଉ ଆଜିକା ଜୋରସୋର କାମ ଚାଲିଛେ, ପଟା ପୁଟି ବହୁତ କିଛି ଚାଲିଛେ। ଦେଖୁନ୍, ଆମେ ଯେନ୍ ବଡ଼ ଡ୍ରିଲ୍ ଥିଲା, ସେ ଡ୍ରିଲ୍‌କେ ହଟା ଯିବା ଆଉ କବାଟଟା ଫିଟ୍ କରାହେଇଛେ। ତାପରେ ଆମର ଭିଗାର୍ଡ ଯେନ୍ ଆମର ଆସିଛେ, ଗିଜର ଆସିଛେ, ସେଟା ବି ଲଗା ହେବା, ଆଜି ଲଗା ହେବା ବାଗିର୍ ଲାଗୁଛେ। ସନ୍ଧ୍ୟା ଯଦି ଆସ୍ମି ବେଲେ କାଣା କାଣା ହେଲା ମୁଇଁ ଆପଣଙ୍କୁ କହେମି, ନାଇଁ ଆସି ହେଲା ବେଲେ ଫିର୍ ନେକ୍ସଟ ଡେରେ ଯେନ୍ଟା ହେବା ସେଟା କହେମି। ତ ଆଖେ ପାଖେ ଦେଖୁନ୍, ଏଇଟା ଗୁଟେ ଘରଟେ ଅଛି, ଇଆଡ଼େ ବି ଗଲି ଅଛି। ଆଜି ପୁରା ଉପରେ ବି ପୁରା କାମ ଧାମ ଚାଲିଛେ। ତ ଠିକ୍ ଅଛେ, ଆଜି ଲାଗି ଏତ୍କି। ଆଉ ଯାଉଁ, ବାପା କାଣା କରୁଛନ୍ ଟିକେ ଦେଖିମି ଯାଉଁ। ହଁ ବାପା, ମୋର୍ ବାପା ଇନ। ବାପା, ଆଜି କାଣା କାଣା କରୁଛନ୍? ଇଟା ବାଟେ ଷ୍ଟିଲ୍ ଗେଟ୍‌ଟା ଲଗାବି। Steel gate? ଆଉ ଉପରେ ଚଦର କାମ ଚାଲିଛେ। ଚଦର କାମ? କେତେ ଭିତରେ କମ୍ପ୍ଲିଟ୍ ହେବା ବାପା ଇଟା? ନିଅର ଗୋଟେ ଲାଗିଯିବା 15-20 ଦିନ। 15-20 ଦିନ, ଆଉ ମାସେ। କଲର ତ ମାସେ ହେଲା ପରେ ମୁଇଁ ଆପଣଙ୍କୁ ଆମର ନ୍ୟୁ ହୋମ୍‌ର ଫିର୍ ଲୁକ୍‌ଟା ଦେଖାମି। ତ ଏବେ ତ ସବୁ ଅଧା ହେଇକିରି ଅଛେ, ତାପରେ ଆମେ ଯିମା ଆମର ନୂଆ ହୋମ୍‌କେ, ନା ବାପା? ହଁ। ଠିକ୍ ଅଛି, ଆସୁଛୁ। ଟାଟା। ନୂଆ ଗ୍ରିଲ୍ ଇଟା ଫିଟିଂ ହେଇଗଲା, ଆପଣମାନେ ଦେଖୁଥିବେ। ଆରେ ମା ବି ଇଆଡ଼େ ପଲେଇ ଆସିଛନ୍। ସୋ ଦେଖ ରେ ଇଆଡ଼େ। କେନ୍ତା ଦିଶୁଛେ? ବହୁତ କେତେ ପୁରା ମାସେ ପରେ ଆଇছୁ। ହଁ ଗୋ। କେନ୍ତା ଲାଗୁଛେ ଏବେ? କଲର୍ ତ ବଢ଼ିଆ ଲାଗୁଛେ ମତେ। ହଁ। ବାକି ତ ଦେଖୁ କେନ୍ତା କେନ୍ତା। ମୁଇଁ ଏଇଟା ଆଇଛେ, ଗୋଟେ ୱିକ୍‌ର ପରେ ଆଇଛେ, ସବୁ ତ କିଛି ଚେଞ୍ଜେସ୍, ଟିକେ ଟିକେ କିଛି ଚେଞ୍ଜ ଦେଖବାର୍ ଲାଗି ମିଲୁଛେ। ଚେଞ୍ଜ। ତ ଦେଖୁ, ଆଉ ଦେଖୁ ବାପା କେନକେ ଯାଇଛନ୍। ବାପାକେ ଡାକି ଆନବୁ ସେ। ଭିତରେ କି ନାହେଲେ ବାହାରେ। ବାପା ବୋଧେ ଉପରେ ଅଛନ୍ ବାଗିର୍ ଲାଗୁଛେ। ବାପା ଅଛନ୍ କି? ଦେଖ, ଦେଖ, ଦେଖ। କରାହେବା, ଏ ଜାଣିଛେ ମୁଇଁ। ଆସ। ଆପଣ ଯେନ୍ ଦେଖୁଛନ୍, ଇଟା ହଉଛେ ଆମର୍ ଟୋଟାଲ୍ ଫ୍ଲୋର୍, ଉପର ଫ୍ଲୋର୍‌ର ସବୁଆଡ଼େ ଏଟା ଏଙ୍ଗେଲ୍ ମାନେ ରଖାଯାଇଛେ, ଆଉ ପୁରା ସବୁଆଡ଼େ ଆଜବେଷ୍ଟସ୍ ମାନେ ବାକି ଅଛେ। ନେକ୍ସଟ ଦିନ ଯାଉଁ କାଣା ଅଛେ ଦେଖମା। ନେକ୍ସଟ ଦିନ ମୁଇଁ ଗଲା ପରେ ଆଜବେଷ୍ଟସ୍ ସବୁ ଆଜି କାଲି ଦିନ 2 ଦିନ ଲାଗଲା କରବାର୍ ଲାଗି। ସବୁଆଡ଼େ ଆଜବେଷ୍ଟସ୍ ଏବେ ଛାଇଁ ହେଇଯାଇଛେ, ଆଉ ରୁମ୍ ଗୁଟେ ବି ଉପରେ ବନା ହେଇଛେ, ସେଥିର୍ଲାଗି ଜୋରସୋର କାମ ଚାଲିଛେ। ଇଟା, ପଥର, ସିମେଣ୍ଟ ସବୁ କରାହେଇଛେ। ଇଟା ଦେଖୁନ୍, ଗୁଟେ ରୁମ୍‌ଟେ ବନା ହେଇଛେ ଉପରେ। ଆଉ ଆମର୍ ଇଟା ପାନି ଟାଙ୍କି ଲାଗି ଇଟା ଏବେ ରୁମ୍ କରାହେଇଛେ। ମୁଇଁ ଇନ ଟିକେ ଦେଖବାର୍ ଲାଗି ପଲେଇ ଆଇଛେଁ, କାହେଲେ କି ଏତେ ସାରା ଟେନସନ୍ ଥାଇ କରି ଘରେ ରହବାର୍ ଲାଗି ଇଚ୍ଛା ନାଇଁ ଲାଗବାର୍। ତ ଯାଉଁ ଟିକେ ଘର୍ ଆଡ଼ୁ ଘରକେ ଟିକେ ଦେଖିଦେଲେ, ସେଟା ଯେନ୍ତା ହଉ, ଘର୍ ଟିକେ ଦେଖିଦେଲେ ମନ୍‌କେ ଭଲ୍ ଲାଗ୍ବା ବୋଲିକରି। ଦେଖ ହାତ। ସେନୁ ମୁଇଁ ଘରକେ ପଲେଇ ଆସଲି। ସନ୍ଧ୍ୟାରେ ଦେଖିଲି କି ମା ତାଙ୍କର୍ ତରାଜୁ, କେଜି, ତକଡ଼ି ଦେଇକରି କାଣା ବିକବାରେ ଲାଗି ପଡ଼ିଛନ୍। ମୁଇଁ ଭାବଲି କି ଏନ୍ତା କଲର୍ କଲର୍ ଫୁଲ୍ ବି ମିଲସି ବୋଲି। ତ ବାପା ଆଉ ମା ଇଟା ଲାଗିଛନ୍। ଇଟା ଆକ୍ଚୁଆଲି କେଜି ତକଡ଼ି ନାଇଁ ସେ, ଇଟା ହଉଛେ ଗମଲା ମାନେ, ଯେନ୍ଟା କି ଆମର୍ ଗାର୍ଡେନରେ ଲଗାବାର ଅଛେ। ତ ବାପା ଇଟା ଛଅଟା ଗମଲା କେନୁ ଦୁକାନରୁ ଘିନି ନେଇଛନ୍ ଆଉ ମାକେ ଦେଖଉଛନ୍, କେନ୍ତା କାଣା ହେଇଛେ ଦେଖ ବୋଲିକରି। ମତେ ବି ବହୁତ ବଢ଼ିଆ ଲାଗୁଛେ ଇଟା। ନେକ୍ସଟ ଦିନ ସ୍କୁଲରୁ ଆସି ସାରିଲା ପରେ ସକାଲୁ ସକାଲୁ ଆସଲି ମୁଇଁ ଆମର୍ ଘରକେ ଦେଖି, କାହେଲେ ଯେ କି ଘରର୍ କାମ୍ ଅଧା ଆସଲେ ଅଧା ନାଇଁ ପଡ଼ିଛେ, ଅଧା ଅଧା କରି ଟିକେ ଟିକେ କରି ହଉଛେ। ତ ଫାଇନାଲି ଆମର୍ ଉପରର୍ ରୁମ୍ ଗୁଟେ ତାର୍ ପଲସ୍ତରା ସରିଯାଇଛେ, ଆପଣମାନେ ଯାହା ଦେଖୁଥିବେ। ବାକି ତାର୍ ଆଉଟଟା ବାକି ଅଛେ, କେଭେ ହେବା ଯେ କିଏ ଜାନେ। ଇ ଛାତ ବର୍ବାଦ ଛାତ ଦିଏ। ବର୍ବାଦ ଛାତ ନାଇଁ, ଘର ବନେଇ ଦେଇଛି ତାର ଉପରେ ଛାତ ବନେଇ ଘର ବନେଇ ଦେଇଛି ତାର। ବୁଝିଲ? ହଁ। ଫେର୍ କରବା ନା, 2 ବରଷ। ମାମା। ଏ ସକାଲୁ ସକାଲୁ ମୋର୍ ମା ବାପା ଆସଲେନ। ମୁଇଁ ତ ଏଟା ମୁଇଁ କ୍ଲାସ୍ କରିକରି ଏବେ ଆଇଛେ। ଆଚ୍ଛା, ଅଲମୋଷ୍ଟ କାମ ମାନେ ତ ହେଇଯାଇଛେ, ବାକି ଆଉ ଟିକେ ଟିକେ ଦରକାର। ଦେଖୁ କାଣା ହଉଛି। ଚାବି ଦେବ? ଏବେକା ମା ଆଉ ମୁଇଁ ଯାଉଛୁଁ ଆମର୍ ଘର କେତେ କମ୍ପ୍ଲିଟ୍ ହେଲା ଯେ ଦେଖବାର୍ ଲାଗି। ତ ବହୁତ ଖରା ବି ହଉଛେ ନା ମା? ତ ଭଲସେ ଆସଲ ତ? ହଁ। ଚଲ। ଦେଖୁଁ କାଣା କାଣା ହେଇଛି। ଇଏ ବାପା, ବାପା ଏଇଟା ବସିକି ପୁରା ଏନ୍ଜୟ କରୁଛନ୍। ହଁ, ଦେଖିରି ଯୋ, ହେଁ। କାହିଁ ସେ ବସିଛ ବାପା? ଇନ କିଛି ନାଇଁ କରବାର୍ କେ ଅଛି। ଆଉ ଗୋଟେ ଇଟା ରହେଲା ହୋ। ନାଇଁ, ଗୋଟେ ରହେଲା। ଆଉ ଗୋଟେ ମାଇକା ରହେଲା। ଆଉ ଗୋଟେ ମାଇକା ରହେଲା ଖାଇବାର୍ ଲାଗି। ଗୋଟେ ପ୍ଲେଟ୍ ଲାଗିଗଲା କେ? ନାଇଁ ଯାରେ। କୋନକି ନାଇଁ ଯାଅ। ହଁ, ହଁ, ହଁ। ଯାଉଛି, ଯାଉଛି। ସେ ଗଛରେ ବାପା ପାନି ଦେଇଛ? ଇଆଡ଼େ ଦେଖ ତ। ତ ଏଇଟା ଆମେ ତିନି ଜଣ ଟିକେ ଆସୁଛୁ ଚେକ୍ କରବାର୍ ଲାଗି କାଣା ହେଇଛେ। ୱାଓ, ରୋଜ୍ ତ ବହୁତ ବଢ଼ିଆ ହେଇଛେ। ସୁନ୍ଦର ରୋଜ୍ ହେଇଛେ। ୱାଓ। ଆପଣମାନେ ଯେନ୍ କବାଟ ଦେଖିଛନ୍, ଏଇଟା ହଉଛେ ଆମର୍ ବାଥରୁମ୍‌ର ଗୋଟେ ନ୍ୟୁ କବାଟ କରାହେଲା, ଆଲୁମିନିୟମ ବାଲା। ଭଲ୍ ହେସି କହିଲେ, ହେଥିଲାଗି ଏଇଟା କବାଟଟା ଆମେ ଫିକ୍ସ କରିଛୁଁ। ଆଉ ଏବେ ଉପରର ଅବସ୍ଥା ଦେଖୁନ୍, କେନ୍ତା ହେଇଛେ। ଗୁଟେ ରୁମ୍‌ଟା ପୁରା କମ୍ପ୍ଲିଟ୍ ହେଇଗଲା, ତାର୍ ଇ ଭିତରର ଟାଇଲ୍ ବି ପଡ଼ିଯାଇଛେ। ଗୁଟେ ରୁମ୍‌ଟା ପୁରା ବହୁତ ସୁନ୍ଦର ହେଇଛେ, ବହୁତ ବଡ଼ ରୁମ୍ ବି ହେଇଛେ। ତ ଆଗକେ ଦେଖମା, ଏତେକେ ଆମେ କିଛି ମଡେଲ୍ ଚେଞ୍ଜ କରିପାରମା ବୋଇଲେ ମୁଇଁ ଆପଣଙ୍କୁ ତାର୍ ପରର ଭିଡ଼ିଓରେ ସିଓର ଦେଖାମି। ଆଉ ଇତାର ସରାଉଣ୍ଡିଙ୍ଗସ୍ ଦେଖୁନ୍, ଉପରର ସରାଉଣ୍ଡିଙ୍ଗସ୍ ବହୁତ ବଢ଼ିଆ ଅଛେ ନା, ପାନି ଟାଙ୍କି ବି ତାର୍ ଜାଗାରେ ରହିଗଲା। କିଛିଟା କିଛିଟା ଏବେ ଜଷ୍ଟ ସୁଧରବାର୍ ଲାଗିଛେ। ଆପଣମାନେ ଦେଖୁଥିଲେ କାଲି ଯେନ୍ତା ହେଇଥିଲା, ଏବେ କିଛିଟା ଅଲଗା ହେଲା। ଆଉ ଏବେ ଯେନ୍ ସିଢ଼ି ଯେନ୍ ଥିଛେ, ସିଢ଼ିରେ ବି ପ୍ଲେଟ୍ ପଡ଼ିଯାଇଛେ, ମାର୍ବଲ ପଡ଼ିଛେ। ଆଉ ଇଟା ଦେଖୁନ୍, ଆମର୍ ମେନ୍ ଗେଟ୍‌ର ଆଉଟଲୁକ୍‌ଟା ପୁରା ଚେଞ୍ଜ କରାହେଇଛେ। ଆଉ ମଝିରେ ଆମର୍ ପଞ୍ଚମୁଖୀ ହନୁମାନ ମହାପ୍ରଭୁ ବି ଅଛନ୍। ଆଉ ଉପରର ସାଇଡ୍‌ର ମଡେଲ୍ ସବୁ ଚେଞ୍ଜ କରାହେଲା। ଚାଲୁନ୍ ଭିତରକେ ଯିମା, କାଣା କାଣା କାମ୍ ମାନେ ଟିକେ ଟିକେ ହେଲାନ ଦେଖମା। ଆପଣମାନେ ଯେନ୍ ଦେଖୁଛନ୍, ତାର୍ ପ୍ଲାଏ ମାନକର୍ ଲୁକ୍‌ଟା ପୁରା ଚେଞ୍ଜ ହେଇକରି ଆମେ ଏବେ ଆମର୍ ସିମେଣ୍ଟ କଲର୍ ପ୍ଲାଏ ଲଗା ହେଇଛେ ଆଉ କାମଟା ବାକି ଅଛେ, ଚାଲିଛେ ଖାଲି କାମ୍। ଆଉ ଆପଣମାନେ ଦେଖୁଛନ୍ ଆମର ଏଟା ମେନ୍ ଗେଟ୍‌ର ଆଉଟଲୁକ୍‌ଟା କେନ୍ତା ହେଇଛେ। ଆମେ ନେକ୍ସଟ ଦିନ ବାପା ଆଉ ମୁଇଁ ଆସ୍ଲୁ। ହଁ। ମୁଇଁ ଆଉ ବାପା ତ ଆସିଛୁଁ, ପଛେ ପଛେ ମୋର୍ ମା ବି ପଲେଇ ଆସ୍ଲେ। ଆଉ ଆଜି ଗୁଟେ ନୂଆ ଲୋକଟେ ଆମର୍ ଘରକେ ଏବେ ଆସ୍ବେ, ଯେନ୍ଟା କି ହଉଛନ୍ ଆମର୍ ମଉସା, ଭୀମପୁରର ମଉସା। ମା କହିଲେ କି ଚାଲ୍ ମୁଇଁ ବି ତୋର୍ ସାଙ୍ଗେ ଯିମି, କାହେଲେ ଘରେ ତ ବିଲକୁଲ ମନ୍ ନାଇଁ ରହେବାର୍, କାହେଲେ କି ଅଧା କାମ୍ ହଉଛେ, ଅଧା କାମ୍ ନାଇଁ ହେବାର୍, ମୁଡ୍‌ରେ କେତେ ସାରା ଟେନସନ୍। ତ ଫାଇନାଲି ଆମର୍ ଘରର୍ କାନ୍ଥରେ କଲର୍ ପଡ଼ି ହିଁ ଗଲା। ତ ବାପା, ମୁଇଁ, ମଉସା ଆଉ ମା ଆସିଛୁଁ ଏଟା ଘର ଦେଖବାର୍ ଲାଗି। ତ ଦେଖୁଁ ମଉସା କାଣା କାଣା କହୁଛନ୍ ଆମର୍ ଘରକେ ଦେଖିକିରି। ଚାଲୁନ୍ ଶୁନମା। ଆଉ କେବେ ଜଗାବ? ତୁଳସୀ ଗଛଟେ ତ ବାଧ୍ୟ ଜଗାବ। ନାଲି କଲର ଇଏ ଉପରେ କଦଳୀ ପତ୍ର ଦେଇକରି ଫୁଲ ଗଛ ଟିକେ। ଗଛ ମାନେ ଜଗାବ। ବେଶୀ ଉପର କରିଦେଲା ଏଟାକୁ। ନାଇଁ, ନାଇଁ, ଏତିକି। ହେଟା ଇ କଲର ହେବା, ସେ ଫାଲଟା, ଘର କିନ୍ତୁ ଇ କଲର ହେବା। ପୋର୍ଟିକୋ ହେବା। କେନ୍ଟା? ଇଟା। ବାପା, ଆସ, ଉପରକୁ ଟିକେ ପଳେଇ ଆସ। ଇଟା ମା ଆଉ ମୁଇଁ ଆଉ ମଉସା ଆସିଛନ୍, ତ ମଉସା ତାର ଫାଇନାଲ ଲୁକ୍ ତ ପଛେ ଦେଖିବେ, ବାକି ଏବେକା ଯେତ୍କି ହେଇଛେ ସେତ୍କି ଦେଖା ହଉଛେ। ତ ମା, ବାପା, ମୁଇଁ ଆଉ ମଉସା ଆସିକରି ଏବେ ନ ଦେଖୁଛୁଁ ଘରଟା କେତେ କାମ ହେଲା ଯେ ଆପଣମାନେ ଏ ଭିଡ଼ିଓ ଦେଖିପାରୁଥିବେ। ଆଉ କିଛିଟା ବାକି ଅଛେ, ବାକି ମିସ୍ତ୍ରୀ କଲର୍ ବାଲେ ନା ବହୁତ ଟାଇମ୍ ଲଗଉଛନ୍ କରବାର୍ ଲାଗି, ହେଥିଲାଗି ଆମର୍ ଘରଟା ବି ତାମାନେ ଅଧାରେ ଅଟକି ଯାଇଛି। ତ କେବେ ହେବା କିଏ ଜାନେ। ଫିର୍ ନେକ୍ସଟ ଫାଇନାଲ ଲୁକ୍ଟା ଆପଣଙ୍କୁ ମୁଇଁ ନେକ୍ସଟ କେବେ ଯଦି ଆସ୍ମି ବେଲେ ଆପଣଙ୍କୁ ଫିର୍ ମୁଇଁ ଦେଖାମି। କାଁ ବୋଇଲ ମା? ହଁ। ମା? ତମକୁ ଏବେ କେନ୍ତା ଲାଗୁଛେ ଘର୍? ଘର୍ ସବୁ ରେଡି ହେଲେ ଭଲ୍ ହେବା। ହଁ। ଭଲ୍ ଲାଗ୍ବା ନା। ଆଉ ବାର ଖାଲି ଇ ଗୁଟେ ବେସ୍ କେତେ ଟଙ୍କା ଜାନିଛ? କେତେ କି? 4.5-5 ହଜାର ଟଙ୍କା। କେନ୍ଟା? ଇ ଗୁଟେ, ଇ ପାଇପ୍ ଛାଡ଼, ଏତିକି। ହେଟା ଉଲ୍ଟିଆ ହେବା କେତେ ଅଛି? ହେତ୍କି କେତେ ବାପା ହେଟା? ହେଁ? ହେଟା ଟିକେ ଉଲ୍ଟିଆ ହେବା କେତେ ଅଛି, ଦେଉରି। ହଁ। ପାଇପ୍। କେରା କଲର୍ ଲଗେଇକି ବୁଝଛ? ହଁ। ଗ୍ଲାସ୍ ନାଇଁ ଲଗେଇଛୁ ତ? ହ୍ୱାଇଟ୍ ଗ୍ଲାସ୍ ନାଇଁ। ଗ୍ଲାସ୍ ଭଲ ଲାଗୁଛି। ଗ୍ଲାସ୍ ଲଗାଲୁ ନୂଆଟା। ବ୍ଲାକ୍ ଗ୍ଲାସ୍ ଆଣିଛୁ ତ ଏଟା। ଏଇଟା ୱାନ୍ ସାଇଡ୍, ସିଆଡ଼ୁ ନେଇ ଦିଶେ। କାମ୍ ଧାମ୍ ଅଧାରେ ଥାଉ, ଚାଲୁନ୍ ଆମେ ଆମର୍ ନୂଆ ଘରର ପୂଜା ଲାଗି କିଛିଟା ଫୋଟୋସ୍ ନେମା, କାହେଲେ କି ଘରର କାମ୍ ଅଧାରେ ଅଛେ, କିନ୍ତୁ ଟାଇମ୍ ପେ ଟାଇମ୍, ଟାଇମ୍ ପେ ଟାଇମ୍, ତାରିଖ ପେ ତାରିଖ ଚାଲିତେ ଯାଉଛି। ତ ଆମେ ଭାବଲୁ କି ଘରର କାମ୍ ଅଧାରେ ରହୁ, କିନ୍ତୁ ଆମେ ମହାପ୍ରଭୁଙ୍କର ପୂଜା ଟିକେ, ଘରର ପୂଜା ଟିକେ କରିଦଉଁ। ଟିକେ ମା ଆଉ ମୁଇଁ ଏଇଟା ସପିଂ କରି କରି କାଲି ରାତିରେ ଆନିଛୁଁ। ଆଉ ଆଜି ଯେ ଆମର୍ ଘରର ପୂଜା ଅଛି, ତ ପୂଜାର ଟୋଟାଲ ଭ୍ଲଗ୍ଟା ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ ଦେମି। ଆଜିର୍ ଲାଗି ଭିଡ଼ିଓଟା କେନ୍ତା ଲାଗଲା ମତେ ସିଓର କମେଣ୍ଟରେ କହେବେ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ଜମାରୁ ବି ଭୁଲବେ ନାଇଁ।